ସଖା। ବାଗା ସେ। ବୁଆକୁ 25ଟା କି 30ଟା। ଦକ୍ଷ ପ୍ରଜାପତିର ମୁଣ୍ଡ କାହିଁକି ଛେଲି ମୁଣ୍ଡ ହେଲା, ଅଲଗା ମୁଣ୍ଡ କାହିଁକି ହେଲା ନାହିଁ? ତ କାହାର ଗଣ୍ଡି ମୁଣ୍ଡ ଅଲଗା ହେଇକରି ଜୀବିତ ଅଛେ? କେବଳ ଦୁନିଆରେ ତିନ୍ ଜଣ। ଦକ୍ଷ ପ୍ରଜାପତିର ମୁଣ୍ଡକେ କାଟି ଦେଇଥିଲେ ଶିବ। ବାସ୍, ବାସ୍। ସେ କେତେ ଘଡ଼ି ପର୍ଯ୍ୟନ୍ତ ବଞ୍ଚିକରି ରହିଥିଲେ ଯେ ତାପରେ ଛେଲି ମୁଣ୍ଡ ଯୁଡ଼ା ହେଲା? ଛେଲି ମୁଣ୍ଡ ଜୁଡ଼ିଛନ୍। ଛେଲି ମୁଣ୍ଡ କାଁ ହେଲା ଯେ ଯୁଡ଼ା ହେଲା? କାଁ ହେଲା ଯେ? ସଖା। ହଁ, ହଁ। ଆରେ ଛେଲିର ଯେ ଗୁଣ ଆର୍ କେ କହି ପାରିବ, ଆର୍ ଶାନ୍ତ ଶିଷ୍ଟ ସେହି ଛେଲି। ତେଣୁ କରି ସେହି ଛେଲିକୁ ଯେ ସତେ ଯଜ୍ଞ କୁଣ୍ଡେ ଦେବେ ବଳି। ସଖା, ତ ଶିବ ଦକ୍ଷ ପ୍ରଜାପତିର ମୁଣ୍ଡକେ କାଟିଦେଲେ। ହଁ, ହଁ। ଆର୍ ଚିନ୍ତା କଲେ ଯେ କାହାର ମୁଣ୍ଡ ଆଣିକରି ଜୁଡ଼ମି। ଜୁଡ଼ମି। ଯଦି କାହାର ମୁଣ୍ଡ ଆଣିକରି ନାଇଁ ଚିହ୍ନଲେ, ହଁ, ହଁ। ମତେ ମୋର୍ ଶାଶ ବି ସାପ ଦେଇଦେବେ। ବାସ୍, ବାସ୍। ସଖା, ହଁ, ହଁ। ତ ଦେଖିଲେ ଯେ ଗୁଟେ ଛେଲିଟେ ପାଇଗଲେ। ବାସ୍। ସେ ଛେଲି, ଦୁନିଆରେ ଯେତେ ଜୀବ ଅଛନ୍, ହଁ, ହଁ। ସମସ୍ତଙ୍କରୁ ଛେଲି ଶାନ୍ତ ଶିଷ୍ଟ। ପୁରା ଶାନ୍ତ ଶିଷ୍ଟଟା। ସଖା, ହେଲେ କାଁ କରବୁ, ତାର ଛେଲଟୁଣ୍ଡ ଲବ୍ ଲବ୍ କରବାଟା କେଭେ ନାଇଁ ଯାଏ। ହେ ଚୁନ୍ନିଟା କେତେବେଲେ ନାଇଁ ଗଲା। ସଖା, ହଁ, ହଁ। ହେଲେ ଛେଲିକେ ଯେନ୍ତା କରବୁ ତୁଇ ସେନ୍ତା ହେବା। ହଉଛେ ବୁଆ। ସେଥିର୍ ଲାଗି, ହଁ। ଇ ଦକ୍ଷ ପ୍ରଜାପତି ମହାଗର୍ବ କରୁଛେ। ହଁ। ଇ ଗର୍ବ ଯେନ୍ କରୁଛେ, ଛେଲି ମୁଣ୍ଡ ଗୁଟେ ଯଦି ଆଣିକରି ଜୁଡ଼ି ଦେଲେ, ହଁ। ତାର ଗର୍ବକେ ଭାଙ୍ଗି ଯିବା। ଶାନ୍ତି ହେଇଯିବା ବୁଝ। ସଖା, ଆରେ ସେଥିପାଇଁ ମୁନି ଆର୍ ଦକ୍ଷ ପ୍ରଜାପତି ଛେଲି ମୁଣ୍ଡକେ ଲଗାଲେ। ଅବିଶ୍ୱାସ ଥିଲେ ଆହେ ସୁଜ୍ଞଜନ ଶିବ ପୁରାଣ ଦେଖ ବୋଲେ। ସଖା, ଆର୍ ଜଣେ ଗଣେଶକେ ଶିବ ମୁଣ୍ଡ କାଟିଦେଲେ। ହଁ, ହଁ। ହେଲେ ତାର ଗଣ୍ଡି ବି ଜୀବିତ ରୂପରେ ଥିଲା। ହଏ, ହଏ। ତେଣୁ କରି ହାତୀ ମୁଣ୍ଡ ଆଣିକରି ଜୁଡ଼ି ପାରିଥିଲେ। ହଁ। ତ ରାହୁ ଦୈତ୍ୟକେ ପ୍ରଭୁ ମୋହିନୀ କନ୍ୟା ରୂପରେ ସୁଦର୍ଶନ ଚକ୍ର ମାରିକରି ରାହୁ ଦୈତ୍ୟକେ ମାରି ଦେଇଥିଲେ। ବାସ୍, ବାସ୍। ରାହୁ ଦୈତ୍ୟର ମୁଣ୍ଡ ଅଲଗା ଆର୍ ଗଣ୍ଡି ଅଲଗା ଥିଲା। ହଁ, ହଁ। ସଖା, ସେ ମୁଣ୍ଡଟା ରାହୁ ଦୈତ୍ୟ ହେଲା ଆର୍ ଗଣ୍ଡିଟା କେତୁ ଦୈତ୍ୟ ହେଲା। ବାସ୍, ବାସ୍। ସଖା, ସେଥିର୍ ଲାଗି କପାଣ୍ଡଳ କଲେ ଆରୁ 15 ଦିନେ ଖାଏ ଚନ୍ଦ୍ରକେ ଆର୍ ସୂର୍ଯ୍ୟକେ ଏମାନେ ଭକ୍ଷଣ କରସନ୍। ହଁ। ସଖା, ବିଷୟ ଯିମା। ବିଷୟ ଯିମା। ତ କାଁ ବୋଲି ହେଇଛେ? କାଁ ବୋଲି ହେଇଛେ? ତ ଇ ଦ୍ୱାପର ଯୁଗରେ ଯେତେବେଳେ କଂସ ଜନ୍ମ ହେଲା, ଇ ସ୍ୱର୍ଗ ମର୍ତ୍ତ୍ୟ ପାତାଳକେ ଧାଡ଼ି ଦେଲା। ହଁ। କଂସର ଅତ୍ୟାଚାର ଦେବତା ମାନେ ସହି ନି ପାରିଲେ। ଯେତେବେଳେ ସହି ନି ପାରିଲେ, ହଁ। ଯାଇକରି ବିଷ୍ଣୁକେ ସ୍ତବ କରୁଛନ୍। କାଁ ବୋଲୁଛନ୍? ହେ ପ୍ରଭୁ, ତୁମେ ଯଦି ମର୍ତ୍ତ୍ୟରେ ଜନ୍ମ ନାଇଁ ହେବ, ଆର୍ ଇ ଦୁଷ୍ଟ କଂସକେ ଯଦି ନାଇଁ ମାରବ, ହଁ। ପୃଥିବୀକେ ଅତ୍ୟାଚାର କରିଦେବା। ବାସ୍, ବାସ୍। ସଖା, ତ ଇ ସମୟରେ କେନ୍ତା ହେଇଛେ? କାଁ ହେଲା? ଆରେ କଂସର ଅତ୍ୟାଚାର ଦେଖି, ଆହା! ଆରେ ଧରିତ୍ରୀ ମାତା ଯେ ହୋଇଲା ଦୁଃଖୀ। ଆରେ ଧରିତ୍ରୀ ମାତା ଯେ ହୋଇଲା ଦୁଃଖୀ, କଂସର ଅତ୍ୟାଚାର ଦେଖି। ଏ ବାବୁ, ଧରିତ୍ରୀ ମାତା ଯେ ହୋଇଲା ଦୁଃଖୀ ଗୋ, କଂସର ଅତ୍ୟାଚାର ଦେଖି। ସଖା, କାହିଁକି କଂସ ଅତ୍ୟାଚାର କରୁଛେ? କାହିଁ ଲାଗି? ଆରେ ବ୍ରହ୍ମାଙ୍କର ବରେ ବଳିଆର ହୋଇ, ବ୍ରହ୍ମାଙ୍କର ବରେ ବଳିଆର ହୋଇ, ବାବୁରେ ଅଷ୍ଟମଲ୍ଲ ସଙ୍ଗେ ଅଛେ ରେ ରଖି। ସେ ତ ଅଷ୍ଟମଲ୍ଲ ସଙ୍ଗେ ଅଛେ ରେ ରଖି, କଂସର ଅତ୍ୟାଚାର ଦେଖି। ସଖା, ସେ ଅଷ୍ଟମଲ୍ଲର ସାହାଯ୍ୟରେ ଇ ସ୍ୱର୍ଗ ମର୍ତ୍ତ୍ୟ ପାତାଲକେ ଧାଡ଼ି ଦଉଛେ। ହଁ, ହଁ। ତ ଇ ସମୟରେ କେନ୍ତା ହେଇଛେ? କାଁ ହେଲା? ଆରେ ଦେବତାମାନେ ମିଶି ବୈକୁଣ୍ଠ ଗଲେ। ମୋର ପାଦ ତଲେ ମିନତି କଲେ ହୋ, ମିନତି କଲେ। ସଖା, ଦେବତାମାନେ ଯେତେବେଲେ ସମସ୍ତେ ବୈକୁଣ୍ଠକେ ଯାଇଛନ୍, ହଁ, ହଁ। ହେ ପ୍ରଭୁ, ଇ କଂସର ଅତ୍ୟାଚାର ବଢ଼ିଗଲା। ଆରେ ଇ କଂସକେ ଯଦି ନାଇଁ ମାରବ, ହଁ, ହଁ। ଇ ପୃଥିବୀକେ ଅତ୍ୟାଚାର କରିଦେବା। ବାସ୍, ବାସ୍। ଇ ସମୟରେ ନିଜ ବିଷ୍ଣୁ ଦେବତାକେ କହୁଛନ୍, ହଁ, ବୋଇଲେ। ଆରେ ମୁଁ ବୋଇଲି ନିଶ୍ଚେ କଂସକେ ମାରିବି। ମୁଁ ବୋଇଲି ନିଶ୍ଚେ କଂସକେ ମାରିବି, ମୁଇଁ କଂସକେ ମାରିବି। ସଖା, ବାବୁରେ ଦେବଗଣମାନେ ହୋଇବ ସୁଖୀ, କଂସର ଅତ୍ୟାଚାର ଦେଖି। ସଖା, ତ ଆର୍ କେନ୍ତା ହେଇଛେ? ଆରେ ତେଣୁ ମଥୁରାରେ ମୁଇଁ ହେଲି ଜନମ। ଗୁପ୍ତେ ଗଲି ଗୋପ ଭୁବନ, ମୁଇଁ ଗୁପ୍ତେ ଗଲି ଗୋପ ଭୁବନ। ସଖା, ସେଥିର୍ ଲାଗି କୃଷ୍ଣ ଭଗବାନ ହଁ, ହଁ। ଆରେ ଚାଣ୍ଡାଲ ଲେଖଇ ଗୁରୁ ପାଦ ଧ୍ୟାଇ, ବାବୁରେ ଜନ୍ମ କଲା ମତେ ମୋର ମାତା ଦେବକୀ, କଂସର ଅତ୍ୟାଚାର ଦେଖି। ସଖା, ଯେନ୍ ଆଜ୍ଞାମାନେ ଯେତେ ଟଙ୍କା ଅର୍ପଣ କରିଛନ୍ତି, ସେତ୍କି ଟଙ୍କା ନିମିତ୍ତ ତାଙ୍କର ଗୃହରେ ମାତା ମହାଲକ୍ଷ୍ମୀ ଗୋଟିଏ ଧନରତ୍ନ ପରିପୂର୍ଣ୍ଣ କରୁ ବଲାନ ଦେଖବାର। ହରି ବୋଲ। ତାଙ୍କର ସପରିବାର ସୁଖରେ ରହୁ ବଲାନ ଦେଖବାର। ହରି ବୋଲ। ସଦା ସର୍ବଦା ତାଙ୍କର ଘରେ ଧନରତ୍ନ ପରିପୂର୍ଣ୍ଣ ହଉ ବଲାନ ଦେଖବାର। ଇ ଗ୍ରାମବାସୀଙ୍କର ମଙ୍ଗଳ ହଉ ବଲାନ ଦେଖବାର। ହରି ବୋଲ। ଗ୍ରାମରେ ଯେତେ ମୋର ମା ମାଉସୀ ଅଛନ୍ତି, ତାଙ୍କର ଶଙ୍କା ସିନ୍ଦୁର ବଜ୍ରକ୍ଷିତ ହଉ ବଲାନ ଦେଖବାର। ଯେନ୍ ମା ମାନେ ଲକ୍ଷ୍ମୀ ପୂଜା କରୁଛନ୍ତି, ତାଙ୍କର ସର୍ବାରିଷ୍ଟ ଶାନ୍ତି ହଉ ବଲାନ ଦେଖବାର। ହରି ବୋଲ। ସଖା, ତ କେନ୍ତା ହେଇଛେ? ସେ କୃଷ୍ଣ ଭଗବାନ ଯେତେବେଳେ ମଥୁରା କଟକରେ ଜନ୍ମ ହେଇକରି ଗୋପରେ ବଢ଼ିଛନ୍, ହଁ, ହଁ। ତ ଅଷ୍ଟମଲ୍ଲକେ ମାଇଲେ, ହଁ। କଂସକେ ମାଇଲେ, ହଁ। ମହାଭାରତ ଯୁଦ୍ଧ କଲେ। ବାସ୍, ବାସ୍। ଇ କଳି ଯୁଗରେ ବଡ଼ଦେଉଲେ ବସିଛନ୍। ହଁ। ଯେତେବେଳେ ପୃଥିବୀକେ ଦେଖି ଦଉଛନ୍, ମହା ଅତ୍ୟାଚାର ପାପ ହଉଛେ। ହଉଛେ। ସେ ଜଗନ୍ନାଥ ଭଗବାନ କାଁ ବୋଲୁଛନ୍? କାଁ ବୋଇଲେ? ଏ ଦିନେ ନେ ଭଜିଲୁ କୃଷ୍ଣର ନାମ। ଏ ଦିନେ ନେ ଭଜିଲୁ ରାମ ନାମରେ ମୂଢ଼ ହେଲୁ ଅଜ୍ଞାନ। ଏ ଦିନେ ନେ ଭଜିଲୁ ହରିର ନାମ। ଏ ଦିନେ ନେ ଭଜିଲୁ କୃଷ୍ଣର ନାମରେ ମୂଢ଼ ହେଲୁ ଅଜ୍ଞାନ। ସଖା, ଭଗବାନ ସମସ୍ତଙ୍କେ ମଣିଷ ଜନ୍ମ ଦେଇଛନ୍, ହେଲେ ଗୁଟେ ମାୟା ଜାଲ ଖେଲି ଦେଇଛନ୍। ବା, କେନ୍ଟା ରେ ବା ସେ ମାୟା ଜାଲ କେନ୍ଟା? କେନ୍ଟା? ଏ ତତେ ବାନ୍ଧିଛେ ରେ, ତତେ ବାନ୍ଧିଛେ ଗା, ତତେ ବାନ୍ଧିଛେ ରେ, ତତେ ବାନ୍ଧିଛେ। ଏ ତତେ ବାନ୍ଧିଛେ ମାୟା ବନ୍ଧନରେ ମୂଢ଼ ହେଲୁ ଅଜ୍ଞାନ। ଏ ଦିନେ ନେ ଭଜିଲୁ କୃଷ୍ଣ ନାମରେ ମୂଢ଼ ହେଲୁ ଅଜ୍ଞାନ। ଏ ଦିନେ ନେ ଭଜିଲୁ ରାମ ନାମରେ ମୂଢ଼ ହେଲୁ ଅଜ୍ଞାନ। ସଖା, ମୋର୍ କାକାଟେ ଅଲେଖ ଦୀକ୍ଷା ନେଇଛନ୍ ଯେ କାଁ ବୋଲିକରି କହିଥିଲେ ଦିନେ ଜାନିଛ? କାଁ ବୋଇଲେ? ରାମ ଭଜଲେ କାମ ନାଇଁ ଆର୍ ହରି ଭଜଲେ ମରି। ହଁ। କୃଷ୍ଣ ଭଜଲେ ବଂଶ ବୁଡ଼ା ରେ ବାବୁ, କେନ୍ ନାମ ଧରି ତରି ଟିକେ କହବୁ ବୋଲୁଥିଲେ। ବୁଆ, ହେଟା କେନ୍ତା ହେବା ହେଟା ପିଲା? ସଖା, ରାମ ଭଜଲେ କାମ ନାଇଁ ଆର୍ ହରି ଭଜଲେ ମରି। ବୁଆ ଗୋ। କୃଷ୍ଣ ଭଜଲେ ବଂଶ ବୁଡ଼ା, କେନ୍ ନା ଧରି ତରି? ମୁଇଁ କାଁ ଜାନେ ବୁଆ, ଦେଖ। ସଖା, ତାର ଆନ୍ସର କାଁ ବୋଲିକରି ବାହାରିଛେ? କାଁ ବାହାରିଛେ? ଆରେ କେଡ଼େ ଦୁଃଖେ ତୋର ମା ଜନମ କଲା, ତାହାକେ ନାଇଁ ପାରଲୁ ଚିହ୍ନି। ଆହା। ଆର୍ ବୟସ କଲା ବେଲେ ମନ ଜାନି ମୁଠେ ନାଇଁ ଦେଉଛୁ ଅରନ ପାନି। ବାସ୍, ବାସ୍, ପିଲା। ସଖା, ଆରେ କେଡ଼େ ଦୁଃଖେ ତୋର ମା ଜନମ କଲା, ତାହାକେ ନାଇଁ ପାରଲୁ ଚିହ୍ନି। ଆର୍ ବୟସ କଲା ବେଲେ ମନ ଜାନି ମୁଠେ ନାଇଁ ଦେଉଛୁ ଅରନ ପାନି। ସଖା, କେଡ଼େ ଦୁଃଖେ ତୋର ମା ଜନମ କଲା, ତାହାକେ ନାଇଁ ପାରଲୁ ଚିହ୍ନି। ବୟସ କଲା ବେଲେ ମନ ଜାନି ମୁଠେ ନାଇଁ ଦେଉଛୁ। ଦେଲୁ ଅରନ ପାନି। କାଁ ନା ଆପଣଙ୍କର ନାଁ ଆଜ୍ଞା? ନା କେ କହିଦଉନ୍ ଆଜ୍ଞା। ସଖା, ସେ ଭୀଷ୍ମ ଦେବ ଜାଲ ଆଜ୍ଞାଙ୍କର ସର୍ବନିଷ୍ଠ ଶାନ୍ତି ହୋ ବଲାନ ଦେଖବାର, ତାଙ୍କର ଚଲା ପଥରେ କୁସୁମ ବର୍ଷା ହୋ ବଲାନ ଦେଖବାର, ଅନ୍ୟାନ୍ୟ ଆଜ୍ଞା ମାନେ ଯେତେ ଟଙ୍କା ଅର୍ପଣ କରିଛନ୍ତି ସମସ୍ତଙ୍କର ମନ ବାଞ୍ଛା ପୂର୍ଣ୍ଣ ହୋ ବଲାନ ଦେଖବାର। ତ କାଁ ବୋଲିକରି କହିଛେ ଭୀମ ଭୋଇ ସନ୍ଥ କବି? ଆରେ କେଡ଼େ ଦୁଃଖେ ତୋର ମା ଜନମ କଲା, ତାହାକେ ନାଇଁ ପାରଲୁ ଚିହ୍ନି। ବୟସ ଗଲା ବେଲେ ମନ ଜାନି ମୁଠେ ନାଇଁ ଦେଉଛୁ ଅରନ ପାନି। କାଁ ନା? କୃଷ୍ଣା। ସେ କୃଷ୍ଣା ବାବୁର ସର୍ବନିଷ୍ଠ ଶାନ୍ତି ହୋ ବଲାନ ଦେଖବାର। ପାଠ ଶାଠ ବୁଦ୍ଧି ବିଦ୍ୟାରେ ପ୍ରଥମ ସ୍ଥାନ ଅଧିକାର କରୁ ବଲାନ ଦେଖବାର। ହରି ବୋଲ। ଗଣେଶ ଓ ସରସ୍ୱତୀ ସଦା ସର୍ବଦା କଣ୍ଠରେ ବିରାଜମାନ କରୁ ବଲାନ ଦେଖବାର। ହରି ବୋଲ। ତାଙ୍କର ମା ବାପାର ସର୍ବନିଷ୍ଠ ଶାନ୍ତି ହୋ ବଲାନ ଦେଖବାର। ହରି ବୋଲ। ସଖା, କେଡ଼େ ଦୁଃଖେ ତୋର ମା ଜନମ କଲା, ତାହାକେ ନାଇଁ ପାରଲୁ ଚିହ୍ନି। ବୟସ ଗଲା ବେଲେ ମନ ଜାନି ମୁଠେ ନାଇଁ ଦେଲୁ ଅରନ ପାନି। ଆମେ ଛୋଟ ଥିଲେ ମା ବାପାକେ କାଁ ବୋଲସନ୍, କୁରକୁରି ଖାଇବୁ ରେ ପୁଅ? ଏ ବୁଆ, ଚକୋଲେଟ ଖାଇବୁ, ଲଲିପପ ଖାଇବୁ, ହେ ଚାଉମିନ ଖାଇବୁ କାଁ, ହେ ବିରି ବରା ସିଙ୍ଗଡ଼ା ଖାଇବୁ କାଁ ବୋଲବେ। ସେ ମା ବାପା ଯଦି ବୁଢ଼ା ବୁଢ଼ୀ ହେଇଯିବେ, ଏ ପୁଅ ତୁଇ ବଜାରକେ ଯାଉଛୁ, ହଁ। ମତେ ଅମକା ଜିନିଷଟେ ଆନିଦେବୁ, ଭାତ ଦୁଇଟା ଖାଇମି ବୋଇଲେ କାଁ ବୋଲୁଛନ୍ କହ? ବୁଢ଼ା ବୁଢ଼ୀ ହେଲେ ନା ଖାଇବାର ଲାଗି ଦେଖ ତ ମରି ଯାଉଛନ୍ ବୋଲବେ ଯେ ମହାର ମୁସ୍କିଲ କଥା। କାଲିର ହସ୍ପିଟାଲକେ ନେଇଥିଲି, ସୁଗର ବାହାରଲା। ସୁଗର ବାହାରଲା। ଆର୍ ଜଣେକେ ସାକ୍ଷୀ ଦଉଥିଲି। ଇ ତତେ ଭଲ୍ ଭଲ୍ ତୁନ୍ ସାଙ୍ଗ ଆନିଦେମି ଆର୍ ଖାଇବୁ। ଆର୍ ଝାଡ଼ା ବସବୁ ଯେ ଏଡ଼କି ସୁନ୍ଦରୀ ମାହାଜି ବିହା ହେଇଛେ ତୋର ଝାଡ଼ା ପକାବା କା ବୋଲୁଛନ୍। ହଏ, ହଉଛେ ରେ ବୁଆ, ମାହାଜି ବିନା ନାଇଁ ଚଲି ହେବା। ନିଜର ମାକେ ଛାଡ଼ି ଦେଇକରି ମାହାଜିକେ ଚକ୍ ଚକା ଦେଉଛୁ କଲି ଯୁଗେ। ମାହାଜିକେ ନାଇଁ ଧରଲେ ଆର୍ କାହାକେ ଧରବୁ? ସେଥିର୍ ଲାଗି ଭୀମ ଭୋଇ ସନ୍ଥ କବି ଲେଖିଛେ, ଆରେ ଯେନ୍ତା କରିଥିବୁ ସେ ଫଲ ପାଇବୁ ରେ, ସେ ଫଲ ପାଇବୁ, ସେ ଫଲ ପାଇବୁ। ତୋର ମା ବାପାର ସେବା ଟିକେ ଯଦି ନାଇଁ କଲୁ, ତୋର ପଛେ ଜଣେ ଆସୁଛେ। ବୁଆ, କିଏ ଆଉଛେ ବୋ? ଏ ତୋର ପୁଅ ବହ ଭାଙ୍ଗି ଦେବେ ତୋର ଗୁମାନରେ, ମୂଢ଼ ହେଲୁ ଅଜ୍ଞାନ। ଦିନେ ନାଇଁ ଭଜିଲୁ କୃଷ୍ଣ ନାମରେ, ମୂଢ଼ ହେଲୁ ଅଜ୍ଞାନ। ସଖା, ଯେନ୍ତା କରିଥିବୁ ସେ ଫଲ ପାଇବୁ। ତୋର ମା ବୁଆର ସେବା ଯଦି ଟିକେ ନାଇଁ କରବୁ, ହଁ, ହଁ। ତୋର ପିଲା ବି ତୋତେ ଏକା ହେନ୍ତା କରବା ଜାନିଥିବୁ। ସତେ କାଁ ପିଲା? ତୁଇ ଯେନ୍ ଆଜିକାଲି ଛେଲ୍ ଗୁହାରରେ ମା ବାପାକେ ଜାଗା ଦଉଛୁ ଆର୍ ତୁଇ ଯେନ୍ ପଙ୍ଖାରେ ନି ଶୁଉଛୁ। କାଁ କରବୁ, ଗରିବ ଦୁଖୀ ଲୋକ୍ ବାବୁ। ତୋତେ ବି ତୋର ପୁଅ ଦିନେ ହେନ୍ତା କରବା। ସତେ କାଁ? କାଁ ଥିଲା କି ତୋତେ, ତୁଇ ଯେନ୍ ବୁଢ଼ା ବୁଢ଼ୀ କାଲେ ବାଜ କରୁଛୁ, ତୋତେ ବି ବାଜ କରବା ସେ ବହ ଏକା ଜାନିଥିବୁ। ମା। ସଖା, ତ ସେଥିଲାଗି କାଁ ବୋଲୁଛେ? ଆରେ ନି ମାନିବେ ପୁଏ ପିତା ମାତାର ବୋଲ, ମାହାଜିଟା ଖେଲା କାଲ। ଆର୍ ବାପ ଭାଇକେ ତୁଇ ଭୁଲି ଯିବୁ ବାବୁ, ପକେଇ ଦେବା ମାୟା ଜାଲ। ସଖା, ନାଇଁ ମାନିବେ ପୁଏ ପିତା ମାତାର ବୋଲ। ହଁ। ଘରର ମାଇକିନାଟା ହେଲା କାଲ। ବାଗୋ। ବାପ ଭାଇକେ ତୁଇ ଭୁଲି ଯିବୁ ବାବୁ, ପକେଇ ଦେବା।